ଜୁହାର ମୋର୍ ସବୁ ଭିଉଅର୍ସ ମାନଙ୍କୁ। ଆଉ ଆଜିର ଡିଶ୍ଟା ମୁଇଁ ଯେନ୍ଟା ବନାବାକେ ଯାଉଛେଁ, ସେଟା ପୁରା ସୁପର ୟମି ଟେଷ୍ଟି ଥିସି, ବହୁତ ଭଲ୍ ଲାଗ୍ସି। ଆଉ ଇ ଜିନିଷଟା ବର୍ଷକେ ଥରେ ହିଁ ମିଲସି, କଞ୍ଚା କଞ୍ଚା ଟାଇପ୍ର, ଯେନ୍ଟା କି ଏଇଟା ମାର୍ଚ୍ଚ ମାସରେ ହିଁ ମିଲସି, ଯେନ୍ଟା କି ଖରା ସିଜନ୍ ଷ୍ଟାର୍ଟ ହେଇ ଆସୁଥିବା ଆଉ ଶୀତ୍ ଦିନଟା ସରିଥିବା, ସେ ଟାଇମ୍ରେ ହିଁ ଇ ଚଣାଟା ଘିଛସନ୍ ବୋଲେ ହେ ଟାଇମ୍ରେ ହିଁ ମିଲସି। ତ ଚଣା ଏଇଟା ମୁଇଁ ଆଣିଛେଁ, ସବୁ ତୁଲି ତୁଲା କରି ରଖିକରି ସେଥିରୁ ମଞ୍ଜି ସବୁ ଏଇଟା କାଢ଼ି ନଉଛେଁ। ଆଉ ଏଇଟା ବହୁତ ଟେଷ୍ଟି ଲାଗ୍ସି, ଦେଖିବେ ଯଦି ବି ବହୁତ ସୁନ୍ଦର ଦିଶସି, ଛୁଟିଆ ଛୁଟିଆ ଥିସି ଆର୍ ଖାଇବାକେ ବି ବହୁତ ସ୍ୱାଦିଷ୍ଟ ଥିସି। ତ ଏଥିରେ ଆଲୁ, ବାଇଗଣ ହିଁ ଲଗା ହେସି। ଆଉ ତାପରେ ମୁଇଁ ସୁର୍ଷ, ଜିରା, ଧନିଆ ସବୁ ନେଇକରି ଲେସୁନ୍, ମିର୍ଚାର ଗୁଟେ ପେଷ୍ଟ ବନାଲି, ଟମାଟୋକେ କାଟି ନେଲି। ଆଉ ତାପରେ ମୋର୍ ପ୍ରୋସେସଟା ଏବେକା ମୁଇଁ ଷ୍ଟାର୍ଟ କରମି। ଯେନ୍ତିକି ଚନା ହିଟେ ନେଇଥିଲି, ସେ ଚନାରେ ଆଲୁ, ବାଇଗଣ ସବୁକେ ଦେଇଦେଲି, ଧୁଇ ନେଲି ଭଲ୍ ଭାବେ। ଆଗରୁ ଥରେ ଦୁଇଥର ଧୁଇ ନେଇଛେଁ ଏକା ଭଲ୍ ଭାବେ। ଆଉ ତାପରେ ମୁଇଁ ଗୁଟେ ପ୍ୟାନ୍ରେ ତେଲ୍ ଟିକେ ନେଇଯାଉଛେଁ। ତେଲ୍ ଟିକେ ଗରମ ହେଇସାରିଲା ପରେ ସେନେ ସୁର୍ଷ ପକେଇ ଦଉଛେଁ। ସୁର୍ଷ ଫୁଟିଗଲା, ତାପରେ ମିର୍ଚା ଦେଇ ଦଉଛେଁ ଦୁଇଟା କଞ୍ଚାଟା। ଆଉ ତାପରେ ଯେନ୍ ସୁର୍ଷର ପେଷ୍ଟ ବନେଇଥିଲି, ସୁର୍ଷ, ଜିରା, ଧନିଆର, ସେଟା ଦେଇଦେଲି। ଆଉ ସେଟାକେ ଭଲ୍ ଭାବେ ଟିକେ ଏଟା ମିକ୍ସ କରି ନଉଛେଁ, ଭାଜି ନଉଛେଁ। ତାପରେ ହଲ୍ଦି, ମିର୍ଚା ଗୁଣ୍ଡ, ନୁନ୍ ଏନେ ଦେଇ ଦଉଛେଁ। ଅନ୍ୟ କିଛି ଦେବାକେ ହିଁ ନାଇଁ ପଡ଼େ ଅଲଗା ମସଲା, ସବୁ ଏତ୍କିରେ ହିଁ ଏଟା ବହୁତ ଟେଷ୍ଟି ବନସି। ତ ମସଲା ଟିକେ ହେଇ ସାରିଲା ପରେ ସେଥିରେ ଏଇଟା ମୁଇଁ ଟମାଟୋ ପକେଇ ନଉଛେଁ। ଟମାଟୋକେ ଟିକେ ସିଝବାକେ ଦେମା, ଟିକେ ଢାଙ୍କି ନଉଛେଁ ସିଝବା ବୋଲିକରି। ଆଉ ଜଷ୍ଟ ଏଇଟା ସିଝି ସିଝି ଆସଲାନ। ଆଉ ଇ ରେସିପିଟା ମୁଇଁ କିନି ଯେତେବେଲେ ବି ବନାସି, ମୋର୍ ମୁହଁରୁ ପାନି ଆସି ଯାଉଥିସି ବନାଲା ବେଲେ ହିଁ, କାହିଁ ଲାଗି କି ଏଟା ଥିସି ହିଁ ହେତେ ଟେଷ୍ଟି, ସେଥିର୍ ଲାଗି। ଟମାଟୋ ଯେତେବେଲେ ସିଝିଗଲା, ସେଥିରେ ତାପରେ ସେ ଆଲୁ, ବାଇଗଣ ଯେନ୍ କାଟିଥିଲି ଆଉ ଆମର୍ ଯେନ୍ ଚଣାଟା, ମେନ୍ ଇନଗ୍ରିଡ଼ିଏଣ୍ଟ ଯେନ୍ଟା ଆମର୍ ସେଟା, ତାପରେ ଏଟା ଏନେ ଲଗେଇ ନଉଛେଁ ସବୁକେ। ଆଉ ଏଟାକେ ଭଲ୍ ଭାବେ ଟିକେ ମିକ୍ସ କରିନେମି ଆମର୍ ମସଲାରେ, ସବୁଆଡ଼େ ଯେନ୍ତିକି ଗୁଳେଇ ହେଇଯିବା। ଆଉ ଗୁଳେଇ ଗୁଳା ହେଇ ସାରିଲା ପରେ, ସବୁ ତ ଅଲରେଡ଼ି ପୋଡ଼ି ସାରିଛେ, ସେଟା ଯେନ୍ତି କରି ସିଝବା ସେଥିର୍ ଲାଗି ଏଟାକେ ଟିକେ ଆମେ ଭଲ୍ ଭାବେ ହିଁ ଆଗ ଟିକେ ମିକ୍ସ କରିନେମା, ଭାଜି ନେମା ଭଲସେ। ଟିକେ ଯେତେବେଲେ ସିଝିବା, ସେନେ ପାଣି ଦେଇକରି ଆମେ ସେଟାକେ ଢାଙ୍କି ନେମା। ଢାଙ୍କି ନେଲେ ଯେନ୍ତା କି ଆମରଟା ଭଲ୍ ଭାବେ ଟିକେ ସିଝିଯିବା। କେନ୍ ଲାଗି କି ଆଗରୁ ସିଝା ସୁଝି ନାଇଁ ହୁଏ, ଢାଙ୍କୁଣୀ ଲଗେଇ ଦେଇ ସାରିଲା ପରେ ଟିକେ ଭଲସେ ସିଝି ଯାଏସି। ଆମକୁ ଏଟାକେ କେନ୍ସି ସିଟି ମରାବାକେ ନାଇଁ ପଡ଼େ କି କିଛି ନାଇଁ, ଏନ୍ତି ଆମର୍ ନର୍ମାଲି ଯେନ୍ ଆମେ କଡ଼େଇ ୟୁଜ୍ କରସୁଁ, ସେ କଡ଼େଇରେ ହିଁ ଏଇଟା ହେଇଯାଏସି। ଆଉ ସିଝି ସୁଝା ସାରିଲା ପରେ ସେନେ ଧନିଆ ପତର୍ ଦେଇଦେମା କାଟିକରି ପୁରା ଫ୍ରେଶ୍ ଫ୍ରେଶ୍। ଆଉ ତାମାନେ ଏତ୍କି ଟାଇମ୍ରୁ ହିଁ ତାର୍ ବାସ୍ନାଟା ପୁରା ଯେନ୍ତା ଆସୁଥିସି ଯେ ନାଇଁ କହୁନ। ତ ଆମର୍ ଏଇଟା ହିଁ ଅଲରେଡ଼ି ଆମର୍ ହେଇଗଲା ଆମର୍ ତରକାରୀଟା। ଆଉ ଏଇଟା ବହୁତ ଟେଷ୍ଟି ଥିସି, ଟମାଟୋ ଟିକେ ଯେହେତୁ ଜ୍ୟାଦା ଲାଗିଥିସି ବୋଲେ ଖଟା ଖଟା ଲାଗୁଥିସି। ତ ଏନ୍ତି କରି ଟିକେ ବନେଇ ଦେଖିବେ ଆଉ ଖାଇବେ ଯିଏ ବି ଚାହେଁବେ। ଇ ଖାଲି ଏଇଟା ମିଲଲା ଟାଇମ୍ରେ ହିଁ ଯେନ୍ ଜାଗାରେ କି ମିଲୁଛେ, ସବୁ ଜାଗାରେ ତ ଆଭେଲେବୁଲ୍ ହେଇ ନାଇଁ ପାରେ, ମେନ୍ କରି ଗାଁ ଜାଗା ମାନକୁ ବହୁତ ମିଲସି, ଯେନ୍ ଏରିଆ କି କରୁଛନ୍ ଏଇ ଚଣାଟା। ତ ଆଜିର ଭିଡ଼ିଓକେ ମୁଇଁ ଆମର୍ ରେସିପି ଭିଡ଼ିଓକେ ଏତ୍କିରେ ରଖୁଛେଁ। ଆଉ ସମସ୍ତେ ଟିକେ ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। Okay, bye bye all.